ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଏଟା ସକାଲର୍ ଭିଡିଓ ଥିଲା, ଆଉ ଏଟା ମୁଇଁ ନାସ୍ତା କରୁଥିଲି, ଆଉ ଇଆଡ଼େ ମୋର୍ ଝିଅ ଦେଖୁନ୍ ମା ସାଙ୍ଗେ ବିମ୍ସକେ ନିକଉଛନ୍ ଦି ଆଇ ନାତେନ୍। ଆଉ ମୁଇଁ ଇଆଡ଼େ ନାସ୍ତା କରୁଛେଁ। ମୁଁ ନାସ୍ତା କରିସାରିଲା ପରେ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କରମି। ଆଜ୍ ଟିକେ ଲେଟ୍ରେ ଉଠଲି, କାଏଁଯେ ବଏଲେ ଆଜି ହଉଛେ ସଣ୍ଡେ। ଚର୍ଚ୍ଚ ଯିବାର୍ ଲାଗି ବାହାରୁଥିଲି, ବାକି ବର୍ଷାକେ ଦେଖିକିରି ଟିକେ ଅଳସୁଆ ହେଇଗଲି ଆଜି। ନହେଲେ ମୋର୍ ଭାତ୍ କମ୍ପ୍ଲିଟ୍ ହେଇସାରିଥିଲାନ। ଆଉ ଚର୍ଚ୍ଚରୁ ଆସିକିରି ମୁଇଁ ମାନେ ରାନ୍ଧମି ବଲୁଥିଲି, ବାକି ବର୍ଷା ଦେଖିକିରି ଯିବାର୍କେ ବି ମନ୍ ନାଇଁ ଲାଗଲା। ଆଉ ମୁଇଁ ଦାଏଲ୍କେ ବସେଇ ଦେଇଛେଁ, ମୋର୍ ଚାହା ବି ହେଇଗଲାନ। ଆଉ ଦେଖ, ଏଇଟା ମୋର୍ ରନ୍ଧା ଘର୍ କେନ୍ତା ଅବସ୍ଥା ହେଇଛେ ଯେ ପାନି ପୁରା ତଲୁ ମାନେ ପଚ୍ ପଚ୍ ହଉଛେ। ଆଉ ପୁରା ପାଣି ବି ମାନେ ସିଟ୍ ମାନେ ଉଦା ହେଇକିରି ପାଣି ମାନେ ପୁରା ଗଲୁଛେ, ବଏଲେ ଆମେ ବସ୍ତା ଢାପି ଦେଇଛୁଁ ସବୁଆଡ଼େ। ଆଉ ଦେଖୁନ୍, ଇଆଡ଼େ ବର୍ଷା ଟୁପୁର୍ ଟାପୁର୍ କରୁଛେ। ଆଉ ଏନ୍ତା ଥିଲେ ଛୁଆକେ ଧରିକି ଯିବ ସାଙ୍ଗେ ଯେ ଛୁଆର ଦେହ ପାଏନ୍ ବିଗିଡ଼ିବା। ସେଥିର୍ଲାଗି ବୋଲିକିରି ମୁଇଁ ନାଇଁ ଯାଇ ଚର୍ଚ୍ଚ, ଆଉ ମା ବି ନାଇଁ ଗଲେ। କାଣା ହେଲା ଯେ ବଏଲେ ଆଜିକାଲି ମୋର୍ ଝିଅ ନା ଚାଲବାର୍କେ ନାଇଁ ଖୋଜେ। ତାକେ ବୁହି ବୁହି ନେବ, ବୁହି ବୁହି ଆନବ ବଏଲେ ଯାଇକିରି ସେ ଯାହିଁ ନେବ ବଏଲେ ନେବ ତାକେ, ନାହେଲେ ସେ ଚାଲବାର୍କେ ମାନେ ଏତେ କଦରୁଛେ ଆଜିକାଲି ନା, ମତେ ବି ଘାଏ ବିରକ୍ତ ଲାଗିଯାଏସି କାହିଁ ନେବାର୍ ଲାଗି ମୋର୍ ଝିଅକେ। ଆପଣମାନେ ଭାବୁଥିବେ ତାର୍ ଝିଅକେ ସେ ନେବାର୍ ଲାଗି କଦରିସି, ବାକି ହେଟା ନାଇଁସେ। ଗୁଟେ ଛୁଆଟେ ଚାଲି ଜାନଲା ପରେ ନିକେଁ ଦେଖିବେ ନାଇଁ ଚାଲେ। ଆଉ ଯେତ୍କି ବେଲେ ସେ ପହଲା ଷ୍ଟେପ୍ ପକଉଥିବା, ଚାଲବାର୍କେ ଆରମ୍ଭ କରୁଥିବା, ହେ ବେଲେ ସେ ଚାଲବାର୍ ଲାଗି ଇଚ୍ଛା କରୁଥିବା। ଏଇଟା ଗୁଟେ ଅଜବ ଜିନିଷଟେ, ମୁଇଁ କନଫ୍ୟୁଜ୍ ହେଇଯାଏସି। ଆଉ ଏଇଟା ମୁଇଁ ମୋର୍ ନାସ୍ତା କରିସାରିଲା ପରେ ମୁଇଁ ଆକ୍ଚୁଆଲି ଏଇଟା ଆଘ ପିଇବାର୍ କଥା ବ୍ରସ୍ କରିକିରି, କାଏଁଯେ ବଏଲେ ମୋର୍ ଟିକେ ଲେଟ୍ ହେଇଗଲା ବଏଲେ ମୁଇଁ ଟିକେ ଲେଟ୍ରେ ପିଇଦେଲି, ୱେଷ୍ଟ କାଏଁଯେ କର୍ମି ବଏଲେ। ଆର୍ ମୁଇଁ ପିଇବା ସାରିଦେଲି, ଆଉ ଏଇଟା ମୁଇଁ ଆସ୍ଲି କିଚେନ୍ ରୁମ୍କେ ମୋର୍, ଆଉ ମୁଇଁ ଏବେ ତରକାରୀଟେ କର୍ମି, ଯେନ୍ଟାକି ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଆପଣମାନେ ଦେଖୁନ୍। ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍ଟେ କରିଦେବେ ଆଉ ସେୟାରଟେ ମଧ୍ୟ କରିଦଉଥିବେ। ଆଉ ଯେ ମୋର୍ ଭିଡିଓକେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍ରେ ଯେ ନୂଆ ଯୋଡୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରି ଦଉଥିବେ। ଆଉ ଏଇଟା ମୋର୍ ଛୋଟିଆ ପ୍ରୟାସଟେ ମୁଇଁ ଆରମ୍ଭ କରିଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏ, ଯେନ୍ଟାକି ଆପଣମାନଙ୍କୁ ସେଥିରେ ମୁଇଁ ସବୁ କିଛି ସେୟାର କର୍ମି। ଆପଣମାନେ ମୋର୍ ଭିଡିଓକେ ଫୁଲ୍ ତକ୍ ଦେଖୁନ୍। ଆଉ ଏଇଟା ଦେଖୁନ୍, ମୁଇଁ ମାଖନ୍, ଆଲୁ, ଚନା, ବାଇଗନ୍ ତରକାରୀ କରିଛେଁ ଆଜି। ପ୍ରେସର୍ କୁକର୍ରେ ହିଁ କରିଦେମି, କାଏଁଯେ ବଏଲେ ଗ୍ୟାସ୍ର ଆଜକାଲ୍ ଟିକେ ଦିକ୍କତ୍ ବହୁତ ଏ। ଆଉ ସେଥିର୍ଲାଗି ଗ୍ୟାସ୍ ବଚାବାର୍ ଲାଗି ମୁଇଁ ପ୍ରାୟ ପ୍ରେସର୍ କୁକର୍ରେ ହିଁ ରାନ୍ଧି ଦେସି ଆଜିକାଲି। ଦେଖୁନ୍, କେତେ ସୁନ୍ଦର୍ ସେ ମୁଇଁ କରିଦେଲି। ଆଉ 5-10 ମିନିଟ୍ ଲାଗି ଢାକିକି ରଖ୍ମି, ଯେନ୍ଟାକି ମୋର୍ ଟିକେ ସିଝିଯିବା। ତାରପରେ ମୁଇଁ ପ୍ରେସର୍ ଦେଇକି ଦେଲି, ଆଉ ଏଇଟା ସିଟି ତିନି ଚାରିଟା ମାରିଦେମି। ତାରପରେ ମୁଇଁ ହେନୁ, ଆଉ ଆଜି ସଣ୍ଡେ ଯେହେତୁ ତିନି ଚାରିଟା ଆଇଟମ୍ ନାଇଁ ହେଲେ କାହାର ପେଟୁ ଭାତ ନି ଉତରେ, ତ ସେଥିର୍ଲାଗି ମତେ ଆଜି ରାନ୍ଧବାର୍ ହିଁ ପଡୁଛେ ତିନି ଚାରିଟା ତୁନ୍। ଦାଏଲ୍ ତ ହେଇସାରିଲାନ, ମୁଇଁ ଇଆଡ଼େ ତରକାରୀଟେ କରିଦେଲି। ତ ଏଟା ଆଶିଷ୍ ବାପା ଅଣ୍ଡା ନେଇକିରି ଆସ୍ଲେ, ଅଣ୍ଡା ଭୁଜିଆ ଟିକେ କରିଦେବୁ ବଏଲେ। ମତେ କହୁଥିଲେ ଚିକେନ୍ ନେଇକିରି ଆସ୍ମି କେଁ ବୋଲି, ମୁଇଁ ମନା କଲି। ଚିକେନ୍ ତ ଖାଇଲ 2 ଦିନ୍ ହେଲାନ, କେତେ ଏନ୍ତା ହିଁ ଡେଲି ଚିକେନ୍ ଖାଉଥିମା କାଏଁ? ଗାଏଲ୍ ଲାଗଲି ଦିପହର୍ ବେଲେ। ହଉ ଠିକ୍ ଅଛି, ମୁଇଁ ଅଣ୍ଡା ନେଇକିରି ଆଉଛେଁ ବୋଇଲେ ଅଣ୍ଡାଟେ କରିଦେବୁ ବୋଇଲେ। ଏଇଟା ମୁଇଁ ପାପଡ଼ ଛାଣିଦେଲି। ଆଉ ଏଇଟା ମୁଇଁ ଫ୍ରେଶ୍ ହେଇକିରି ଏଇଟା ମୁଇଁ କପଡ଼ା ଲତା ସବୁ ଏଇଟା ଦେଖୁନ୍ ମୁଇଁ ଶୁଖେଇଦେଲି। ବାକି ମୌସମର ଦେଖିକିରି ଲାଗୁଛେ କି ବର୍ଷା ହେବାର ସମ୍ଭାବନା ଅଛି। ବାକି ଦେଖୁନ୍ କେତେବେଲେ ତକ୍ ପାଗ ଭଲ୍ ରଖିଛେ, କପଡ଼ା ଲତା ବାହାରେ ତ ଆଟଲିଷ୍ଟ ପାନି ତ ମରୁ। ୱାସିଂ ମେସିନ୍ ନାଇଁନ ଯେ ମୁଇଁ ଏଇଟା ଧୁଇଦେମି ଆଉ ଶୁଖିଯିବା ସାଙ୍ଗେ ସାଙ୍ଗେ। ଏଇଟା ଦିପହର ଟାଇମ୍, ମାନେ ସନ୍ଧ୍ୟା ବେଲ ଟାଇମ୍ ହେଇଯାଇଥିଲାନ। ଆମେ ଏଇଟା ମୁଇଁ ଶୁଇକିରି ହେଟା ଉଠିଥିଲୁନ, ଖାଇ ଖୁଆକିରି ସମସ୍ତେ। ଏଟା ଦେଖ, ମୋର୍ ଝି ଏଇଟା ବିଲେଇ ଦେଖବାର୍ ଲାଗି କାନ୍ଦୁଥାଏ ଏଇଟା। ତ ତାକେ ଟିକେ ମୁଇଁ ବିଲେଇ ଦେଖାବାର୍ ଲାଗି ନେଇ ଆସି, କାଏଁ ଯେ ଆମର୍ ଘରକେ ଗୁଟେ ବିଲେଇଟେ ଆଏସି ତ ସେ ଦେଖିଛେ ବୋଲେ। ଦେଖୁନ୍ ସେ କେନ୍ତା, ଆପଣମାନେ ନୋଟିସ୍ କରୁଥୁନ୍, ଆମ ଘର୍ ପଛାଡ଼ ଦେଖୁନ୍, ସେନ ଠିଆ ହେଇଛେ ବିଲେଇଟା। ଭଲସେ ଦେଖୁନ୍, ଏଟା ମା କାଣା କାଣା ଜଗେଇଛେ। ଦେଖ, ବିଲେଇଟେ ଦିଶୁଛେ, ଗୌର କରି ଧ୍ୟାନ ଦେବେ, ଦେଖିପାରବେ ତାକେ। ତ ମୁଇଁ, ଆଉ ଏଟା ମା ଲାଉ ଜଗେଇଛେ, ମାଖନ୍ ଜଗେଇଛେ, ମାୟା ଗଛଟେ ବି ହେଇଯାଇଛେ, ଆଉ ସେ ସାଇଡ୍ରେ କୁଲେର୍ ଶାଗ୍ ବି ହେଇଯାଇଛେ ଗୁଟେ। ଆଉ ଦେଖୁନ୍, ଏଟା ସେ ବିଲେଇକେ ଡାକୁଥିଲା ବୋଲେ ତାର ଏଟା ମୁଇଁ କ୍ୟାମେରା ଅନ୍ କରିଥିଲି ବୋଲେ ଦେଖୁନ୍ ଏଟା କେନ୍ତା ଅବସ୍ଥା କରୁଛେ। ଆଉ ଆମେ ପଲେଇ ଆଇଲୁ ଦୁଇ ମା ଝି ଦେଖିକିରି। ତାରପରେ ହେନୁ ଭୋକ୍ କରୁଥିଲା ଯେହେତୁ, କାଣା ଖାଇମି ବୋଇଲି ବୋଇଲେ ଭାତ୍ ସରି ଯାଇଥିଲାନ। ଭାତ୍ ସରି ଯାଇଥିଲାନ ବୋଇଲେ ମୁଇଁ ମୁଢ଼ି ମିକ୍ସଚର୍ ଯାଣା ଯାଣା ଥିଲା ସବୁ ବାହାର କରିକିରି ପିଆଜ୍ ଫିଆଜ୍ କାଟିଦେଲି। ଆଉ ଏଇଟା ମୁଇଁ ଇହାଦେ ଖାଇମି ମୋର୍ ଝିଅ ସାଙ୍ଗେ। ଆଜି ବ୍ଲଗ୍ ମୋର୍ ଏତ୍କି ଥିଲା, ଫେର୍ ଦେଖା ହେମା ନେକ୍ସଟ ବ୍ଲଗ୍‌ରେ।